ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍ କେ ପାଇବେ, ଯେନ୍ଟା ଆମର୍ ଡେଲି କାମରେ ଆସ୍ବା। ଚାଲୁନ୍ ଫ୍ରେଣ୍ଡ, ଭିଡିଓକେ ଷ୍ଟାର୍ଟ କର୍ମା। ଟିପ୍ସ ନମ୍ବର 1 ଫ୍ରେଣ୍ଡମାନେ, ଏଟା କିନି ଆମର୍ ଚୁଡ଼ିକେ ନେଇକରି ଅଛେ। ଦେଖୁନ୍ ଫ୍ରେଣ୍ଡମାନେ, ଏଟା କିନି ମୁଇଁ ଚୁଡ଼ି କଭରରେ ଚୁଡ଼ି କିନି ରଖିଛେଁ। ଆଉ ଅଧା କିନି ଫ୍ରେଣ୍ଡମାନେ ରହିଗଲା ବେଲେ କିନି କେନ୍ତା ଅର୍ଗାନାଇଜ୍ କର୍ମା ଯେ ଦେଖୁନ୍ ଫ୍ରେଣ୍ଡମାନେ। ଆଉ ଏଟା କିନି ଫ୍ରେଣ୍ଡମାନେ ଦେଖୁନ୍, ଏତ୍କି କିନି ରହିଯାଇଛେ ଚୁଡ଼ିଟା। ଦେଖୁନ୍ ଫ୍ରେଣ୍ଡମାନେ, ଇଟା କିନି ମୁଇଁ ବୋତଲଟେ ନେଇଯାଇଛେଁ। ଆଉ ଇ ବୋତଲକେ କିନି ଏନ୍ତା କଇଁଚିରେ କିନି କଟ୍ କରିଦେବି ଫ୍ରେଣ୍ଡମାନେ। ଇଟା କିନି ପ୍ଲାଷ୍ଟିକ୍ ବୋତଲ ଏ ବେଲେ ନା ଇଜିଲିରେ କଇଁଚିରେ କଟି ଯାଏସି। ମାନେ ଚାକୁ କି କାଣା ମାନେ ଗରମ କରି ନି ପଡ଼େ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଇଟା କିନି ଗୁଟେ ସାଇଡ୍ ଆଡ଼େ ନି କାଟି ଆଉ ତିନି ସାଇଡ୍ ଆଡ଼େ କାଟି ଦେଇଛେଁ। ଆଉ ଇଟା କିନି ଇଟା ମଝା ମଝି କିନି 1 ଇଞ୍ଚି କିନି କାଟିଦେବି। ଆଉ ତଲ୍ ସାଇଡ୍‌ର ଟିକେ କିନି ମାନେ ରଖିଦେମା। ଆଉ ଏଟା ଦେଖୁନ୍, କଟା ସରିଗଲା। ଏଛେନ୍ କିନି ଫ୍ରେଣ୍ଡମାନେ, ମୁଇଁ କିନି ଇତାର୍ ଭିତରେ କିନି ଚୁଡ଼ିକେ ରଖିଦେବି। ଦେଖୁନ୍, ଏନ୍ତା କରିକିନି ଚୁଡ଼ିକେ ସବୁ ଗୁଟେ ଗୁଟେ କରିକିନି ସବୁ ରଖ୍‌ବି ଏଛେନ୍। ଆଉ ଫ୍ରେଣ୍ଡମାନେ, ଏନ୍ତା କିନି ଚୁଡ଼ି କିନି ରହିଗଲେ କିନି ଫ୍ରେଣ୍ଡମାନେ, ବାହାରେ ଯଦି ଆମେ ରଖ୍‌ମା ହେଲେ ଧୁଇଲ୍ ଧଙ୍କଡ଼ ହେଇଯାଏସି, ମଇଲା ହେଇଯାଏସି ଚୁଡ଼ିମାନ। ବେଲେ ଏନ୍ତା କରି ଅର୍ଗାନାଇଜ୍ କରିକିନି ଫ୍ରେଣ୍ଡମାନେ ରଖ୍‌ବେ ହେଲେ କିନି ଇଟା କିନି ଆମର୍ ଚୁଡ଼ିମାନ କିନି ମଇଲା ନି ହୁଏ, ଧୁଇଲ୍ ନି ହୁଏ, କେତେ ବଢ଼ିଆ କିନି ସଫା ସୁତରା ହେଇକରି ରହେବା। ବେଲେ କିନି ଫ୍ରେଣ୍ଡମାନେ ଦେଖୁନ୍, କେତେ ବଢ଼ିଆ କିନି ଅର୍ଗାନାଇଜ୍ ହେଇକରି ରହିଗଲା। ଏନ୍ତା ଆମେ କିନି ଘରେ ଥିବାର ବୋତଲରେ ବନାମା ହେଲେ କିନି ଆମେ କେତେ ବଢ଼ିଆ ମାନେ ଫ୍ରିରେ ବନେଇ ପାର୍‌ମା ବିନା ଖର୍ଚ୍ଚାରେ। I Hope ଇ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 2 ଫ୍ରେଣ୍ଡମାନେ, ଇଟା କିନି ଆମର୍ ପକେଟ୍‌କେ ନେଇକରି ଅଛେ। ଇ ପକେଟ୍ ଥି କିନି ଫ୍ରେଣ୍ଡମାନେ, ବିରିୟାନୀ ଚାଉଲ୍ ଅଛେ, ରହି ଯାଇଥିଲା। ବେଲେ ଏନ୍ତା ରହି ଯାଇଥିଲେ କିନି ଆମେ କେନ୍ତା ଅର୍ଗାନାଇଜ୍ କରି ରଖ୍‌ମା ଫ୍ରେଣ୍ଡମାନେ, ଦେଖୁନ୍। ଇଟା କିନି ମୁଇଁ ଏଛେନ୍ କିନି ମଝା ମଝି କିନି କଟ୍ କରିଦେବି କଇଁଚିରେ। ଦେଖୁନ୍ ଫ୍ରେଣ୍ଡମାନେ, ଇଟା କିନି ଏଛେନ୍‌କା ମଝିରେ କିନି 1 ଇଞ୍ଚି କିନି କଟ୍ କରିଦେବି। ଆଉ ଫ୍ରେଣ୍ଡମାନେ କିନି ଏନ୍ତା ସାମାନ ମାନେ ରହିଯାଇଥିଲେ କିନି ଏନ୍ତା କରି ରଖ୍‌ବେ। ଦେଖୁନ୍, ମୁଇଁ କେନ୍ତା ମାନେ କରୁଛେଁ। ଏଟା କିନି ଫ୍ରେଣ୍ଡ ଦେଖୁନ୍, ଏଛେନ୍‌କା କାଟି ସାରିଦେଲି। ଏଟା କିନି ଦୁହି ସାଇଡ୍ ଆଡ଼େ କିନି ଫ୍ରେଣ୍ଡମାନେ ଏନ୍ତା ଧରବେ ଆଉ କିନି ଏନ୍ତା ଗଣ୍ଠି କରିଦେବେ। ଏନ୍ତା ଗଣ୍ଠି କରିଦେବା ଦ୍ୱାରା କିନି ଚାଉଲ୍ ହଉ କି ଦାଏଲ୍ ହଉ କି ଅଟା, ଜାଣା ବି ହଉ କିନି ଫ୍ରେଣ୍ଡମାନେ, ମ୍ୟାଗି ହଉ, ଏନ୍ତା ଥିବା ହେଲେ କିନି ଏନ୍ତା ରଖିଦେବେ ହେଲେ ନା କେତେ ବଢ଼ିଆ ରହିଯାଏସି, ପଡ଼େନି, ବହୁତ ସେଫ୍ଟି ଥି ରହେସି। I Hope ଇ ଟିପ୍ସଟା କିନି ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 3 ଫ୍ରେଣ୍ଡମାନେ ଦେଖୁନ୍, ଇଟା କିନି ଆମର୍ ଇ ଥଣ୍ଡା ବୋତଲ ଗୁଟେକେ ନେଇକରି ଅଛେ। ଇ ବୋତଲଟା କେନ୍ତା ୟୁଜ୍ କର୍ମା ଫ୍ରେଣ୍ଡମାନେ, ଭିଡିଓଟା ଆଗକେ ଦେଖୁନ୍। ଆଉ ଫ୍ରେଣ୍ଡମାନେ, ଯଦି କିନି ଭିଡିଓଟା ଭଲ୍ ଲାଗ୍‌ବା ହେଲେ କିନି ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ ଆଉ କମେଣ୍ଟ ସେକ୍ସନରେ କିନି ବତାବେ କେନୁକା ଦେଖୁଛନ୍ ଯେ। ଏଟା କିନି ଫ୍ରେଣ୍ଡମାନେ ଦେଖୁନ୍, ଇଟା କଟ୍ କରିଦେଲି ବୋତଲକେ। ଉପର ଭାଗଟା କିନି ଫ୍ରେଣ୍ଡମାନେ ଇଟା ତାହାକେ ୟୁଜ୍ କର୍ମା। ଆଉ ଏଟା କିନି ଦେଖୁନ୍ ଫ୍ରେଣ୍ଡମାନେ, ଏ ରାଉଣ୍ଡରରେ କିନି ଇଟା ସବୁ ହୋଲମାନ କରିଦେମି। ଏନ୍ତା ହୋଲ୍ କିନି ସବୁଆଡ଼େ କରିଦେଲି। ଆଉ କିନି ଫ୍ରେଣ୍ଡମାନେ, ଇଟା ଦେଖୁନ୍ କେନ୍ତା କର୍ମା। ଏଟା କିନି ଫ୍ରେଣ୍ଡମାନେ, ବାଇଣ୍ଡିଂ ତାର୍ ଥିଲା ଆପଣଙ୍କର ପାଖେ କିନି, ଯଦି ଅଲଗା ତାର୍ ଭି ଅଛେ ହେଲେ କିନି ଏନ୍ତା ୟୁଜ୍ କରବେ। ମୋର୍ ପାଖେ କିନି ବାଇଣ୍ଡିଂ ତାର୍ ଥିଲା, ଇଥି ବି ବଢ଼ିଆ ମାନେ କାମ୍ ଦେସି। ଆଉ ଦେଖୁନ୍, ଇଟା କିନି S ଭଲିଆ କିନି କରିଦେବି ବାଇଣ୍ଡିଂ ତାର୍‌କେ। ଏନ୍ତା S ଭଲିଆ କିନି ସବୁକେ କରିଦେମା। ଆଉ ଦେଖୁନ୍, ଇଟା ସବୁ କରିଦେଲି ଏସ୍। ଆଉ ଇଟା କିନି ସବୁ ଏନ୍ତା ଲଗେଇଦେମା ବୋତଲର, ମାନେ ପୁରା ରାଉଣ୍ଡରେ। ଆଉ ଇଟା କିନି ଫ୍ରେଣ୍ଡ ମାନେ, ଏନ୍ତା ଲଗେଇଦେଲା ପରେ ଇଟା କିନି କାଣା ୟୁଜ୍ କର୍ମା ଯେ ଦେଖୁନ୍ ଏଛେନ୍କା। ଠିପିରେ ଭି ଇଟା ହୋଲ୍ କରିଦେଲି କଇଁଚି ଦ୍ୱାରା। ଆଉ ଇଟା କିନି ରସି ଲଗେଇଦେମା ଫ୍ରେଣ୍ଡ ମାନେ ଏଇ ଠିପିରେ। ଆମର୍ ଏନ୍ତା ଘରେ କିନି ଏଇ ବେକାର୍ ଥିବା ଜିନିଷ୍ ମାନେ କେତେ ବଢ଼ିଆ ବଢ଼ିଆ ୟୁଜ୍‌ରେ କାମ୍ ଦେସି ଫ୍ରେଣ୍ଡ ମାନେ। ଏନ୍ତା ଟିକେ ଟିକେ ମାଇଣ୍ଡ କରି କରବେ ହେଲେ କିନି ଫ୍ରେଣ୍ଡ ମାନେ, ଆମର୍ ମନି ବି ସେଭ୍ ହେଇଯିବା। ଆମର୍ ଘରେ ଥିଲା ସାମାନରେ କେତେ ବଢ଼ିଆ ବଢ଼ିଆ ଜିନିଷ୍ ବନିଯିବା। ଆଉ ଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଠିପିକେ ଏନ୍ତା ଲଗେଇ ଦଉଛେଁ। ଏନ୍ତା ଲଗେଇ ସାରଲା ପରେ କିନି, ଏଛେନ୍କା ମୁଇଁ ଇଟା କିନି, ଦେଖୁନ୍, ଚାବି ମାନ ସବୁ କିନି ଏଥିକା ଉଲେଇ ଦେଲି। ଆଉ ଏନ୍ତା ଚାବି ରଖବାର୍ ଟା ଭି କିନି ଆମେ ଘିନି ଆନସୁଁ। ଏନ୍ତା ଘରେ ଥିଲା ଜିନିଷ୍‌ରେ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ସୁନ୍ଦର ଦିଶୁଛେ, ମାନେ ଘରଟା ସୁନ୍ଦର ଭି ଦିଶବା। ଆଉ ମାନେ ଚାବି ମାନ ବି କେତେ ସେଫ୍ଟିରେ ରହେବା। ଆମେ କାହିଁ ଯିମା ବେଲେ ଚାବି ଇନେ ସେନେ ରଖିଥିସୁଁ, ଖୁଜୁଥିସୁଁ ଫ୍ରେଣ୍ଡ ମାନେ। I Hope ଇ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 4 ଫ୍ରେଣ୍ଡ ମାନେ, ଇଟା କିନି ଯେନ୍ ବୁତଲକେ କଟ୍ କରିଥିଲି, ଚାବି ରଖଲି କିନି, ଏଥିର୍ ତଲର୍ ଭାଗଟାକେ ଭି ୟୁଜ୍ କର୍ମା। ଇଟାକେ ଭି ଆମେ କାଁ କରି ଫିକ୍ମା? ଆମେ କିନି ଗୁଟେ ୟୁଜ୍ କଲେ ଆଉ ଗୁଟେକେ ଫିକି ଦେସୁଁ, ଲେକିନ୍ ଇଟା ଭି ବହୁତ ୟୁଜଫୁଲ୍ ହେବା ଫ୍ରେଣ୍ଡ ମାନେ। ଦେଖୁନ୍ ଭିଡିଓଟା ଆଗକେ। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ଦୁହି ସାଇଡ୍‌ରେ କିନି ହୋଲ୍ କରିଦେଲି, ଆଉ ଇଟା ମୁଇଁ ପ୍ଲାଷ୍ଟିକ୍ ସୂତାଟେ ନେଇଛେଁ, ଆଉ ପ୍ଲାଷ୍ଟିକ୍ ସୂତାକେ କିନି ଏନ୍ତା ଗଣ୍ଠି ମାରିଦେବି, ମାନେ ପୁରା ଟାଇଟ୍ ହିସାବେ। ଦୁହି ସାଇଡ୍‌ରେ କିନି ଏନ୍ତା କରିଦେମା, ଏନ୍ତା ଲଗେଇକରି ଗଣ୍ଠି ମାରିଦେମା। ଆରେ କିନି ଦେଖୁନ୍, ବାଲ୍ଟି ଭଲିଆ ହେଇଗଲା। ଆଉ ଇଟାକେ କିନି ଫ୍ରେଣ୍ଡ ମାନେ, ଆମେ କାଁ ଏଥି ୟୁଜ୍ କର୍ମା ଦେଖୁନ୍। ଇଟା କିନି ଫ୍ରେଣ୍ଡ ମାନେ, ଏନ୍ତା କିନି ଇ କାଟି ଗୁଟେ ଥି କିନି ଉଲେଇ ଦେମା। ଆଉ କିନି ଫ୍ରେଣ୍ଡ ମାନେ, ଇତାର୍ ଭିତରେ କିନି ଦେଖୁନ୍, ମାଇକ୍, ଇୟରଫୋନ୍ ରଖିଦେଇଛେଁ। ଆପଣ ମାନେ ଚାହେଲେ କିନି ଜାଣା ଭି ରଖିପାରନ୍, ଆପଣଙ୍କର ଇଚ୍ଛା। ଆଉ ଏନ୍ତା ରଖବାର୍ ଦ୍ୱାରା କିନି ଫ୍ରେଣ୍ଡ ମାନେ, ଆମେ ଇଜିରେ ପାଇପାର୍ମା, ମାନେ କେନେ ରଖିଛୁଁ କହିକରି ଖୁଜି ନି ପଡ଼େ। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା କେତେ ବଢ଼ିଆ ଅର୍ଗାନାଇଜଟା ବନିଗଲା ଫ୍ରିରେ। I Hope କିନି ଫ୍ରେଣ୍ଡ ମାନେ, ଇଟା ଆପଣ ମାନଙ୍କୁ ଭଲ୍ ଲାଗିଥିବା, କାମରେ ଆସିଥିବା। ଟିପ୍ସ ନମ୍ବର 5 ଫ୍ରେଣ୍ଡ ମାନେ, ଇଟା କିନି ଆମର୍ ମସଲାକେ ନେଇକରି ଅଛେ। ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ଇଟା କିନି ଜିରା ନେଇଛେଁ, ଆଉ ଜିରାକେ କିନି ଏଛେନ୍ କଢ଼େଇରେ କିନି ଭାଜି ଦେବି ଟିକେ। ଆଉ ଇଟା ଭାଜି ସାରଲା ପରେ କିନି ଫ୍ରେଣ୍ଡ ମାନେ, ତାହାକେ କିନି ଆମେ ଗୁଟେ ଜାଗାରେ ରଖିଦେମା। ଆଉ କିନି ଦେଖୁନ୍, ଇଟା ମୁଇଁ ଭାଜି ସାରଲି, ଆଉ ଇଟା ଗୁଟେ ଜାଗାଥି ରଖିଦେଲି। ଆଉ ଇଟାକେ କାଣା କର୍ମା ଫ୍ରେଣ୍ଡ ମାନେ, ଆମେ କିନି ଏନ୍ତା ତାଲା ଗୁଟେ ନେଇଯିମା। ଆଉ ଇ ତାଲା କିନି ଓଜନ୍ ଥିବାର୍ କଥା ଫ୍ରେଣ୍ଡ ମାନେ, ବେଲେ ଇ ତାଲାରେ କିନି ଏନ୍ତା ମସଲାକେ ଏନ୍ତା କରିଦେମା ହେଲେ କିନି ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ କିନି ମସଲାଟା କିନି କୁଟି ହେଇଯାଏସି। ଆଉ କିନି ଫ୍ରେଣ୍ଡ ମାନେ, ଆପଣଙ୍କର ପାଖେ ଯଦି କେନେ ରହୁଥିବେ ହେଲେ ଗ୍ରାଇଣ୍ଡର ନି ଥିବା କି ସିଲ୍ ନି ଥିବା ହେଲେ କିନି କି ମସଲା କୁଟା ନି ଥିବା ହେଲେ କିନି ଫ୍ରେଣ୍ଡ ମାନେ, ଏନ୍ତା କରବେ। ଦେଖୁନ୍ କେତେ ଇଜିରେ କିନି ତାଲାରେ ମସଲା କୁଟି ହେଇଗଲା। ଆଉ ଆମକୁ କିନି ଫ୍ରେଣ୍ଡ ମାନେ, ଏନ୍ତା କେନେ ଥିମା ହେଲେ ଦରକାର ନି ପଡ଼େ ଗ୍ରାଇଣ୍ଡର। I Hope ଇ ଟିପ୍ସଟା ଭଲ୍ ଲାଗିଥିବା।